କ୍ରିଏସନ୍ ଟେକ୍ ରୋଶନ ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ସ୍ୱାଗତ କରୁଛେଁ। ଆଜ୍ ଆପଣଙ୍କୁ ୟୁଟ୍ୟୁବ୍ର ଜିନିଷଟେ ବତାବାର୍କେ ଯାଉଛେଁ। ପହଲା କିଏ ୟୁଟ୍ୟୁବ୍କେ ଚଲେଇଥିଲା, ପହଲା ଇନକମ୍ କିଏ କରିଥିଲା, ସେଥିର୍ ବିଷୟରେ ଆଜି ବତାମି। ସେଥିର୍ ବିଷୟରେ ବତାମି ଆଜି। ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ ଆର୍ ବେଲ୍ ଆଇକନ୍ କେ। ତାର୍ ନାଁ ହଉଛେ ଜୋ। ଜୋ ଗୁଟେ ଏନ୍ତା ବ୍ୟକ୍ତି ଥିଲା ଯେ ସେ ହଉଛେ ଆମେରିକାର ଭାଇ। ମୁଇଁ କହିନି ଯେ ତିନିଟା ସାଙ୍ଗ ଥିଲେ, ଜୋ ଆର୍ ତାର୍ ଦୁଇଟା ସାଙ୍ଗ, ସେମାନେ ଚାକିରି କରୁଥିଲେ, ସେ କମ୍ପାନୀ ବୁଡ଼ିଗଲା। ସେ କମ୍ପାନୀ ବୁଡ଼ିଗଲା ବେଲେ 2-3 ଦିନ ଏସ୍ କଲେ, 2-3 ଦିନ ଏସ୍ କଲେ, ଜୋକେ ଫୋନ୍ କରି କହେଲେ ଯେ ତୁଇ ଆ ଇନୁ ପାର୍ଟି କର୍ମା ବୋଲି। ଜୋ ନାଇଁ ଆଏଲା, ଦୁଇ ସାଙ୍ଗ ଆଇଲେ। କେଁ ହେଲା ଜୋ ନାଇଁ ଆଏଲା? ମୋର୍ ପରିବାର ତ କେନ୍ତି ଚଲବେ, ଇଟା ଭାବି କରି ନାଇଁ ଆଏଲା ଜୋ। ବେଲେ ଆପଣ ଭାବି ପାରୁଥିବେ, ଗରିବ୍ ଦୁଖୀ ଲୋକ୍ କେନ୍ତି କରି ଚଲସନ୍ ଯେ ଆପଣ ଜାନି ପାରୁଥିବେ। ମୁଇଁ କେନ୍ତି ମୋର୍ ପରିବାରକେ ଚଲାମି, ହେଥିର୍ ଲାଗି ଭାବି କରି ନାଇଁ ଗଲା। ପହଲା ଗୁଟେ ୱେବସାଇଟ୍ ବନାଲା, ୱେବସାଇଟ୍ରେ ଜହ କମାନି ନାଇଁ ହେଲା କି ତାପରେ ଆଘ ୟୁଟ୍ୟୁବ୍ ଥିଲା ଗୁଟେ ୱେବସାଇଟ୍ ଏନ୍ତା, ୟୁଟ୍ୟୁବ୍ରେ ଦେଖି ପାରୁଥିଲେ। ୟୁଟ୍ୟୁବ୍ ଗୁଟେ ୱେବସାଇଟ୍ ଏନ୍ତା ଥିଲା ୟୁଟ୍ୟୁବ୍। ତାପରେ 2006 କି 7 ମସିହାରୁ ହେଟା ଟିକେ ନାଇଁ ଜାନି ଭଲ୍ କରି, 2006 କି 7 ମସିହା ଆଡ଼ୁ ତାପରେ ୟୁଟ୍ୟୁବ୍ ଗୁଟେ ଆପ୍ଟେ ବନେଇକରି ଚଲାଲା ୟୁଟ୍ୟୁବ୍ ବୋଲି। ଆପଣ ଦେଖିପାରୁଥିବେ, ସେ ୟୁଟ୍ୟୁବ୍ରେ ଆମେ ଭିଡ଼ିଓ ଆମେ ଦେଖିପାରୁଛୁଁ, ଭିଡ଼ିଓ ଅପଲୋଡ଼ କରୁଛୁଁ ଆମେ, ସବୁ ଜାଣିଥିବେ, ଭିଡ଼ିଓ ଅପଲୋଡ଼ ବି କରୁଛୁଁ। ତ ଆଜ୍ଞା ମାନେ, ଇ ଜୋ ହଉଛେ ପହଲା ୟୁଟ୍ୟୁବ୍ରେ ଭିଡ଼ିଓ ଅପଲୋଡ଼ କଲା ବାଲା ଆର୍ ପହଲା ଇନକମ୍ କଲା ବାଲା। ଆପଣଙ୍କୁ ତାର୍ ସ୍କ୍ରିନସଟ୍ ଦେଖେଇ ନଉଛେଁ ଆର୍ ଭିଡ଼ିଓ ଟିକେ ବି ଦେଖେଇ ନଉଛେଁ। ଭିଡ଼ିଓକେ ଲାଇକ୍ ଆର୍ ସବସ୍କ୍ରାଇବ୍। ତ ଆଜ୍ଞା ମାନେ ଦେଖିପାରୁଥିବେ, ପହଲା ଅଛେ ମି ଏଟ୍ the ଜୋ ବୋଲି ଲେଖା ହେଇଛେ, ଆପଣ ଦେଖିପାରୁଥିବେ। ଇଟା ତାର୍ ପହଲା ଭିଡ଼ିଓ। ଇଟା 84 ମିଲିୟନ୍ ସବସ୍କ୍ରାଇବର୍ ହେଇଛନ୍। ଆଜ୍ଞା ମାନେ, ଭିଡ଼ିଓ କେବଳ ଦେଖେଇ ନଉଛେଁ ଆପଣଙ୍କୁ, କପିରାଇଟ୍ କ୍ଲେମ୍ ନାଇଁ ହେବା ଯେନ୍ତା ହେନ୍ତା ଦେଖେଇ ନଉଛେଁ ଆପଣଙ୍କୁ। ତ ଆଜ୍ଞା ମାନେ, ଲୋଡ଼ିଂ ନଉଛେ, ଆମର୍ ଗାଁନୁ ନେଟୱାର୍କ ନାଇଁ ପାଇବାର୍, ଏଥିର୍ ଲାଗି ଲୋଡ଼ିଂ ନଉଛେ। ତ ଆଜ୍ଞା ମାନେ, ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବେ ଭିଡ଼ିଓକେ। ଦେଖୁନ୍ ତ ଆଜ୍ଞା ମାନେ, ଇଟା ତ ଦେଖିପାରିଲେ, ମୋରଟା ଟିକେ ନାଇଁ ଆବାର୍ ନେଟ୍। ମି ଏଟ୍ the ଜୋ ଲେଖିଛେ, ଇ ପହଲା ଭିଡ଼ିଓରେ ଆପଣଙ୍କୁ ଏତେ ମିଳିଥିଲା। ପହଲା ତାର ସବସ୍କ୍ରାଇବର୍ ଏକ ପୁରା ହେଇଥିଲା। ଆପଣ ଦେଖୁଥିବେ, ଏଇଟା ଗୋଟେ ଫେକ୍ ଆଇଡି, ଫେକ୍ ଆଇଡି କହୁଛନ୍, ଏଇଟା ରିଅଲ୍ ଆଇଡି। ଏ ଭିଡ଼ିଓକେ ଦେଖିପାରୁଥିବେ, ରିଅଲ୍ଟା ଏ। ତ ଆଜ୍ଞା ମାନେ, ସିଓର ଆପଣଙ୍କୁ କିଏ କ୍ୱେଶ୍ଚିନ୍ ପଚରାଲେ ବି କହିପାରବେ ଯେ ପହଲା କିଏ ୟୁଟ୍ୟୁବ୍ରେ ଇନକମ୍ କରିଥିଲା, କିଏ ପହଲା ଭିଡ଼ିଓ ଅପଲୋଡ଼ କରିଥିଲା। ଲାଇଭ୍ଟା ଏନ୍ତି କରାହେଇଥିଲା, ମୁଇଁ ଟିକେ ଲାଇଭ୍ର ନାଇଁ ଜାନି। ଆପଣ ଭିଡ଼ିଓ ଦେଖିପାରୁଥିବେ, ଆର ଭିଡ଼ିଓ ଆପଣ ଦେଖିପାରୁଥିବେ, ଇହାଁ ଗୁଟେ ମାଲି। ତ ଆଜ୍ଞା ମାନେ, ଭିଡ଼ିଓ ଏତେ ଥିଲା, ରହୁଛେଁ।